ହ୍ୟାଲୋ ସାଙ୍ଗମାନେ, ଜୁହାର। ବହୁତ ସାରା ସ୍ୱାଗତ ଆମର୍ ଚ୍ୟାନେଲ୍‌କେ। ତ ଆଜି ମୁଇଁ ଆପଣମାନଙ୍କର ଲାଗି ଗୁଟେ ବହୁତ ସୁନ୍ଦର ରେସିପି ନେଇକରି ଆଇଛେ, ଯେନ୍ଟା କି ଆମର୍ ପଶ୍ଚିମ ଓଡ଼ିଶାରେ ବହୁତ ହି ଫେମସ୍ ଏ। ଆଉ ଆମର୍ ଘରେ ତ 8 ଦିନେ ଥରେ ସିଓର ବନସି। ଆଉ ଇଟା ଆମର୍ ସମସ୍ତିଙ୍କର ଫେଭରେଟ୍ ରେସିପି ଏ, ଯେନ୍ଟାକି ଆମେ କହେସୁଁ ଆମିଲ୍, ୟା ଫିର୍ ଯେନ୍ଟାକି ଆପଣମାନେ କହେସନ୍ ଲେଥା। ଇଟା ଏତ୍କି ସୁନ୍ଦର ହିସାବରେ ମୁଇଁ ଆଜି ବନେଇଛେ ଯେ ଆପଣମାନେ ଥରେ ଦେଖିଲେ ଆପଣମାନଙ୍କର ବି ପରଫେକ୍ଟଲି ବନବା। ଦେଖୁନ୍, ମୁଇଁ ଗୁଟେ କାକେର୍ ନେଇଯାଇଛେ, ଗୁଟେ ମୂଲା ନେଇଛେ, ଟିକେ ବାକି ମାଖନ୍, ଭେଡ଼ି, ପାତଲଘଣ୍ଟା, ବେଗନ୍ ଆଉ ମିର୍ସିଙ୍ଗା ପତର୍। ଆଉ ବହୁତ ସାରା ଜିନିଷ୍ ଅଛେ, ଯେନ୍ଟାକି ମୁଇଁ ଆପଣମାନଙ୍କୁ ଯେତେବେଲେ ୟୁଜ୍ କଲା ବେଲେ ଦେଖାମି। ଦେଖୁନ୍, ସବୁ ପରିବାକେ ମୁଇଁ କାଟିକରି ଆନି ଆସିଛେ, ସଫା କରି ଧୁଇ ନେଇଥିଲି। ଆଉ ସବୁକେ କାଟିକରି ଆନି ଯାଇଛେ ଛୋଟ ଛୋଟ ପିସ୍ କରି କରି। ଟିକେ ବାକି ତେତେଲ୍ ବୁତରେଇ ଦେଇଛେ ଆଉ ଚାଉଲ୍ ବି ବୁତରେଇ କରି ରଖିଥିଲି ଅଧା ଘଣ୍ଟା ଆଗରୁ। ତେତେଲ୍‌କେ ଆଗରୁ ବୁତରେଇ ଦେମା ବେଲେ ଆମକୁ ଯେତେବେଲେ ବନାଲା ବେଲକେ ଆଉ ବେଶୀ ଟାଇମ୍ ନାଇଁ ଲାଗେ। ଦେଖୁନ୍, ଗୁଟେ ଜାଗାଟେ ନେଇଯାଇଛେ, ସେଥିରେ ମୁଇଁ ନେଇଯାଇଛେ 2 ଗ୍ଲାସ୍ ପାଏନ୍। ଆପଣମାନଙ୍କୁ ଯେତ୍କି ଦରକାର ସେତ୍କି ପାଏନ୍ ନେବେ, ଯେତେ ଆପଣମାନେ ତାର୍ ଝୋଲ୍ କରବାର୍ ଲାଗି ଚାହୁଁଛନ୍ ନାଇଁ କେଁ, ସେତେ ହିସାବେ ନେବେ। ଦେଖୁନ୍, ମୁଇଁ 2 ଗ୍ଲାସ୍ ପାଏନ୍ ନେଇଯାଇଛେ। ପାଏନ୍‌କେ ଟିକେ ଗରମ ହେବାର୍ ଲାଗି ଛାଡ଼ି ଦେଇଛେ। ଇହାଦେ ଆମେ କାଣା କର୍ମା, ଗ୍ୟାସ୍‌କେ ଅନ୍ କରିଦେମା। ଏଥିରେ ଅଧା ଚାମଚ ହଲ୍‌ଦି ନେଇଯିମା। ଆପଣମାନେ ଦେଖିପାରୁଛନ୍, ମୁଇଁ ଗୁଟେ ବଡ଼ ଚାମଚରେ ଅଧା ଚାମଚ ନେଇଛେ। ଆପଣମାନେ ଯଦି ସାନ୍ ଚାମଚ ନଉଛନ୍ ନା, ସେଥିରେ ଆପଣମାନେ 1 ଚାମଚ ପୁରା ନେବେ। ହଲ୍‌ଦି ଟିକେ ବେଶୀ ଦେବେ, ଆମିଲରେ ଟିକେ ହଲ୍‌ଦି ବେଶୀ ଯାଏସି। ଟେଷ୍ଟ ଅନୁସାରେ ମୁଇଁ ଏଥିରେ ନୁନ୍ ପକେଇ ଦଉଛେ, ମାନେ ଅଧା ଚାମଚ ନୁନ୍ ପକେଇ ଦଉଛେ। 4ରୁ 5 ମିନିଟ୍ ପରେ ପାଏନ୍‌ଟା ବହୁତ ଭଲ୍ ହିସାବେ ଫୁଟି ଯାଉଛେ, ଆପଣମାନେ ଦେଖିପାରୁଛନ୍। ତ ଯେତ୍କି ବି ତୁନ୍ ଶାଗ୍ ଆମେ କାଟିଥିଲା, ସବୁ ପକେଇଦେମା। ପହେଲା ମୁଇଁ ମାଖନ୍‌କେ ପକେଇ ଦଉଛେ, ବେଗନ୍, ମୂଲା, କାକେର୍, ଯେନ୍ଟା ବି ଆମର୍ ପାଖେ ସବୁ ସବଜିକେ ଏଥିରେ ପକେଇଦେମା। ଆପଣମାନେ ଭାବୁଥିବେ କି ବେଗନ୍ କେନ୍ତା ଆଗରୁ ପକେଇ ଦଉଛ ବୋଲି। ବେଗନ୍‌ଟା ବହୁତ ହି ବୁଢ଼ା ହେଇଯାଇଥିଲାନ, ମାନେ 2-3 ଦିନ ହେଇଯାଇଥିଲାନ ଆନବାର୍, ଆଉ ସେଥିରେ ନାଇକେ ମଞ୍ଜି ବି ହେଇଯାଇଥିଲାନ। ତ ଇତାର୍ ସାଙ୍ଗେ ଦେଲେ ବି ବେଗନ୍‌ଟା ଏକେସାରି ସିଝବା, ଆଉ ପଛେ ଦେଲେ ବେଗନ୍‌ଟା ନାଇଁ ସିଝେ, କେରେଇ ଯିବା। ସେଥିଲାଗି ବୋଲିକିରି ମୁଇଁ ସବୁ ସବଜିକେ ଏଥିରେ ଦେଇ ଦଉଛେ। ଆପଣମାନଙ୍କର ପାଖେ ଯଦି ସାରୁ ଥିବା, ସାରୁ ବି ପକେଇ ପାରବେ, କୁନ୍ଦ୍ରୁ ପକେଇ ପାରବେ, ଯେନ୍ଟା ବି ଆପଣମାନଙ୍କୁ ଭଲ୍ ଲାଗ୍ସି, ସେ ପରିବା ଆପଣମାନେ ଏଥିରେ ପକେଇ ପାରବେ। ଦେଖୁନ୍, ସବଜିକେ ଆମେ ପକେଇ ସାରିଲା ପରେ ନାଇକେ ଇଟାକେ ଅଧା ସିଝବାର୍ ତକ୍ ସିଝାମା, ଯେନ୍ଟା କି ଇଟାକେ 60% ସିଝାମା, 60% ଆମେ ସିଝାବାର ଅଛେ। ଦେଖୁନ୍, ଅରୁଆ ଚାଉଲ୍ ମୁଇଁ 5 ଚାମଚ ନେଇଯାଇଥିଲି ଛୋଟ ଚାମଚରେ, ଆଉ ଲେସୁନ୍ 8ରୁ 10 କୁଲା ନେଇଯାଇଛେ। ଇଟାକେ ସଫା କରିକରି ଧୁଇଦେମା ଆଉ ଗ୍ରାଇଣ୍ଡିଙ୍ଗ କରିଦେମା। ଯେତେବେଲେ ତକ୍ ଚାଉଲ୍ ଗ୍ରାଇଣ୍ଡିଙ୍ଗ କରି ସାରଲି, ତାରପରେ ମୁଇଁ ତେତେଲ୍‌କେ ଯେନ୍ ବୁତରେଇଥିଲି, ତେତେଲ୍‌କେ ଭଲସେ ଚିଟକି କରି ତାର୍ ପାଏନ୍‌କେ ମୁଇଁ ବାହାର କରି ଦଉଛେ। ଇ ତେତେର ଯେନ୍ ପଲ୍ପ ଥିସି, ସେଟା ହିଁ ଆମକୁ ଦରକାର। ସେଥିଲାଗି ତେତେର ପାଏନ୍‌କେ ମୁଇଁ ନେଇଯାଉଛେ, ଆଉ ତେତେର ଯେତ୍କି ବି ଏକ୍ସଟ୍ରା ଖରାପ ଜିନିଷ୍ ଥିଲା, ସବୁକେ ମୁଇଁ ବାହାର କରି ପକଉଛେ। ଚାଉଲ୍ ଆଉ ଲେସୁନ୍‌କେ ମୁଇଁ ବାଟି ଦେଇଥିଲି, ତ ସେଇ ଚାଉଲ୍ ଲେସୁନ୍‌କେ ବି ମୁଇଁ ଏଥିରେ ଦେଇ ଦଉଛେ। ଆଉ ମୁଇଁ ଏଥିରେ 1 ଗ୍ଲାସ୍ ବାକି ପାଏନ୍ ଦେଇ ଦଉଛେ। ଇଟାକେ ଭଲ୍ କରି ମିକ୍ସ କର୍ମା ଆଉ ଗୁଟେ ଜାଗାରେ ଛାନି କରି ରଖମା। କାଁ କରିକି ତେତେଲ୍ ଯେନ୍ ଆମେ ଚିଟକି ଥିଲା, ସେଥିର କେତେଟା କେଚଡ଼ା ବି ଭିତରେ ରହିଯାଇଥିସି ଯେହେତୁ, ସେଥିଲାଗି ବୋଲିକିରି ଇଟାକେ ଯେତେବେଲେ ଆମେ ଆମିରେ ୟୁଜ୍ କର୍ମା ନାଇକେ, ଟିକେ ବାକି ଛାନି ଦେମା। ଅରୁଆ ଚାଉଲ୍‌କେ ମୁଇଁ 2-3 ଘଣ୍ଟା ଆଗରୁ ବୁତରେଇ ଦେଇଥିଲି ନ। ଇଆଡ଼େ ଆପଣମାନେ ଦେଖିପାରୁଛନ୍, ଆମିଲ୍ ବହୁତ ଭଲ୍ ହିସାବେ ଫୁଟିଗଲାନ, ଆଉ ଆମର ଯେତେ ବି ତୁନ୍ ଶାଗ୍ ଥିଲା, ସବୁ ଅଧା ଅଧା ସିଝିଗଲାନ। ଯେତେବେଲେ ତୁନ୍ ଶାଗ୍ ଭଲସେ ସିଝିଯିବା ନାଇକେ, ସେତେବେଲେ ଆମେ ଇ ଯେନ୍ ରଖିଥିଲା ଆମେ ଚାଉଲ୍ ବଟା ଆଉ ତେତେଲ୍ ପାଏନ୍, ଇଟାକେ ଦେଇଦେମା। ଯେନ୍‌ମାନେ ତେତେଲ୍ ଦେବାର୍ ଲାଗି ନାଇଁ ଚାହେବାର୍, ସେମାନେ ଦହି ଦେଇପାରବେ। ଯେନ୍‌ମାନେ ଚାଉଲ୍ ଦେବାର୍ ଲାଗି ନାଇଁ ଚାହେବାର୍ କି ଚାଉଲ୍ ବୁତରାବାର୍ ଭୁଲି ଯାଇଛନ୍ ବେଲେ, ଆପଣମାନେ ବେସନ୍ ବି ଦେଇପାରବେ। ଲେକିନ୍ ରିଏଲ୍ ଟେଷ୍ଟଟା ଚାଉଲ୍ ବଟାରେ ହିଁ ଥିସି। ଏନ୍ତା ହିଁ କରିକିରି ଆପଣମାନେ ଚାଉଲ୍ ବଟା ଟିକେ ଦେଇଦେବେ। ଚାଉଲ୍ ବାଟଲା ଦେଇ ସାରିଲା ପରେ ଆପଣମାନେ ଅଟକି ନା ଦେବେ, ଇଟାକେ ଭଲ୍ କରି ମିକ୍ସ କରବେ, ନାହେଲେ ଚାଉଲ୍ ବଟାଟା କାଣା ହେସି, ତଲେ ଚିପକି ଯାଏସି। ଯେତେବେଲେ ବି ଦେବେ ନାଇକେ, ଇଟାକେ ତଲୁ ଟିକେ ଟିକେ ଘାଣ୍ଟୁଥିବେ। ଆଉ ଯଦି ବେସନ୍ ଦେଲେ ଆପଣମାନଙ୍କୁ ଘାଣ୍ଟବାର୍ କେ ନାଇଁ ପଡ଼େ। ଇଟାକେ ଆମେ 5ରୁ 6 ମିନିଟ୍ ଭଲ୍ କରି ଫୁଟାମା ହାଇ ଫ୍ଲେମ୍‌ରେ। ଦେଖୁନ୍, ଏନ୍ତା ଫେପଲ୍ ବାହାରୁଛେ। ଯେତେବେଲେ ଇ ଫେପଲ୍ ବାହାରବାର୍ ବନ୍ଦ ହେଇଯିବା, ସେତେବେଲେ ହିଁ ଜାନବେ ଆପଣଙ୍କର ଆମିଲଟା ବହୁତ ଭଲ୍ ହେଇକରି ଫୁଟିଗଲାନ। ଆମିଲଟା ଯେତେ ଭଲ୍ ହେଇକରି ଫୁଟବା, ତାର୍ ଟେଷ୍ଟ ହେତେ ଭଲ୍ ଲାଗ୍ବା। ଇଟା ଦେଖୁଛନ୍ କଡ୍ଡି, ଆମିଲରେ ଯେତେ ଜାଣା ପଡ଼ଲେ ବି ଟେଷ୍ଟ ନା ଆସେ, ଯେତେବେଲେ ତକ୍ କଡ୍ଡି ନା ପଡ଼େ ନାଇକେ, ସେତେବେଲେ ତକ୍ ଟେଷ୍ଟ ବିଲକୁଲ ବି ନା ଆସେ। ତ ଦେଖୁନ୍, ଆମିଲଟା ଫୁଟଲା ପରେ ହିଁ ଆମେ କଡ୍ଡିକେ ଦେମା। ଆମିଲକେ ବି ଭଲ୍ କରି ଫୁଟାମି 5ରୁ 6 ମିନିଟ୍। ଯେତେବେଲେ ଭଲସେ ଫୁଟିଯିବା, ମିଡିୟମ୍ ଫ୍ଲେମ୍‌ରେ ତାପରେ କର୍ମା, ତାରପରେ କଡ୍ଡିକେ ଆମେ ପକାମା। ଇଆଡ଼େ ଆପଣମାନେ ଦେଖିପାରୁଥିବେ, ଆମର ଯେନ୍ ଆମିଲଟା ହେଲାନ, ଭଲ୍ କରି ଫୁଟି ଆସଲାନ, ଆଉ ଉପରକେ ଫେପଲ୍ ମାନେ ବି ଆସି ବସଲାନ। ଇ ଟାଇମ୍‌ରେ ଆମେ କାଣା କର୍ମା, ଟିକେ ବାକି ମୁଇଁ କସ୍ତୁରୀ ମେଥି ଭାଜିକିରି ରଖିଥିଲି, ତ ସେଟା ପକେଇ ଦଉଛେ। ଆପଣମାନଙ୍କର ପାଖେ ଅଛେ ତ ପକଉନ୍, ନାହେଲେ ସ୍କିପ୍ କଲେ ବି ଚଲବା। ଆଉ ଇଥିରେ ମୁଇଁ ଇହାଦେ କଡ୍ଡି ପକେଇ ଦଉଛେ, ଆଉ ଇଟାକେ ଆମେ ଭଲ୍ କରି ଫୁଟାମା। ଭଲ୍ କରି ଫୁଟାଲେ ଯାଇକରି ଆମିଲର ଟେଷ୍ଟ ଆସବା। ଯେତେ ଭଲ୍ କରି ଆମିଲକେ ଫୁଟାବେ, ତାର୍ ଟେଷ୍ଟ ହେତ୍କି ବଢ଼ିଆ ଆସବା। ଥରେ ବନେଇ ଦେଖୁନ୍ ମୋର୍ ହିସାବରେ, ଆଉ କେତେ ଟେଷ୍ଟି ଲାଗୁଛେ ଯେ କହେବେ। ଦେଖୁନ୍, ଇଟାକେ ମୁଇଁ ଭଲ୍ କରି ମିଶେଇ ଦଉଛେଁ। 5ରୁ 6 ମିନିଟ୍ ଇଟାକେ ଫେର୍ ଫୁଟବାର୍‌କେ ଛାଡ଼ିଦେମା। ଯେତେବେଲେ ତକ୍ ଇ ଫେପଲଟା ଉପରେ ଉପରେ ଉପରୁଥିବା ନାଇଁ କେଁ, ସେତେବେଲେ ତକ୍ ଆମକୁ ଆମିଲକେ ଫୁଟାବାର୍ ପଡ଼ବା। ଯେତେବେଲେ ଅଟୋମେଟିକଲି ଇ ଫେପଲଟା ଉପରୁ ହଟିଯିବା ଆଉ ଖାଲି ପାଏନ୍ ପାଏନ୍ ଦିଶବା, ସେତେବେଲେ ଆମର୍ ଆମିଲଟା ପରଫେକ୍ଟଲି ହେଇଛେ ବୋଲିକିରି ଆମେ ଜାନମା। ଆମିଲ କେନ୍ତା କରି ଜାନମା ବେଲେ ଆପଣ ହେନ୍ତେ ହିଁ ଜାନିପାରବେ। ଦେଖୁନ୍, 5ରୁ 6 ମିନିଟ୍ ମିଡିୟମ୍ ଫ୍ଲେମ୍‌ରେ ଇଟାକେ ମୁଇଁ ଫେର୍ ଫୁଟବାର୍ ଲାଗି ଛାଡ଼ି ଦଉଛେଁ। ଦେଖିକରି ଆମିଲଟା ଉପଲି ଯାଏସି, ତ ସବୁବେଲେ ନିଘା କରିଥିବେ, ଆମିଲକେ ବସେଇକରି ଇଆଡ଼େ ସିଆଡ଼େ କାହିଁ ନାଇଁ ଯିବେ। ଦେଖୁନ୍, ଆମିଲଟା ବହୁତ ଭଲ୍ ହେଇକରି ଫୁଟି ଗଲାନ। ଇଆଡ଼େ ଦେଖିପାରୁଥିବେ, ଫେପଲ ମାନେ ବି ସବୁ ଅଲଗି ଗଲାନ, ଆଉ ଆମିଲଟା ବହୁତ ବଢ଼ିଆ ହେଇକରି ବହଲିଆ ହେଇଗଲାନ। ଚାଉଲ ବଟା ଦେଲେ ଆମିଲଟା ବହୁତ ବଢ଼ିଆ ହେଇକରି ବହଲ ହେସି। ବେସନ ଦେଲେ ବି ତାର୍ କଲରଟା ଆଉ ବଢ଼ିଆ ଆଏସି। ଯେନ୍ ମାନେ ବେସନରଟା ଦେଖବାର୍ ଲାଗି ଚାହୁଁଛନ୍, ଜଲ୍ଦି ଜଲ୍ଦି କମେଣ୍ଟ କରୁନ୍, ମୁଇଁ ବେସନର ରେସିପି ବି ଆପଣମାନଙ୍କର ଲାଗି ଆନିକରି ଆସ୍ମି। ଇତାର୍ ପରେ ଆପଣମାନେ କେନ୍ ରେସିପି ଦେଖବାର୍ ଲାଗି ଚାହୁଁଛନ୍, ସେଟା ବି କହେବେ। ଦେଖୁନ୍, ଭେଣ୍ଡି ଛାଡ଼ିକରି ବାକି ସବୁ ତୁନ୍ ଶାଗ୍‌କେ ମୁଇଁ ପକେଇ ଦେଇଥିଲି। ତ ଭେଣ୍ଡି କାଣା କର୍ମା, ସେଟା ମୁଇଁ ଆପଣମାନଙ୍କୁ ଆଗକେ ବତାମି। ଆମିଲଟା ହେଇଗଲାନ, ତ ମୁଇଁ ଇହାଦେ ଗୁଟେ ଆଉ ପ୍ରିପାରେସନ୍ କର୍ମା ଆମର୍ ବର୍ଝନାର। ଦେଖୁନ୍, ମୁଇଁ ଲେସୁନ୍ ନେଇଯାଇଛେ 15ରୁ 20ଟା, ଆଉ ଇଟାକେ ମୁଇଁ ସଫା କରି ଧୁଇ ଯାଇଛେ। ଆଉ ଲେସୁନ୍‌ର ଛାଲି ମୁଇଁ ନାଇଁ ଛଡ଼େଇ। ଆପଣମାନେ ଯଦି ଚାହେବେ ଛାଲି ଛଡ଼େଇ ପାରବେ, ଲେକିନ୍ ରେଗୁଲାର ଯେତେବେଲେ ଆମେ ଘରେ ବନାସୁଁ ନେକେ, ଲେସୁନ୍‌କେ ଆମେ ଧୁଇ ଦେସୁଁ ଆଉ ଛାଲି ସହିତ ହିଁ ଛଡ଼ାସୁଁ। ଆଉ ଇଥିରେ ଶୁଖା ମିର୍ଚା ଯାଏସି, ଲେକିନ୍ ମୁଇଁ କଞ୍ଚା ମିର୍ଚା ଦଉଛେ, କାଁ କରିକି ଉପରେ ବହୁତଟେ ମିର୍ଚା ହେଇଯାଇଥିଲା, ଯେନ୍ଟା କି ମୁଇଁ ୟୁଜ୍ କରିଦେଇଛେ। ଆପଣମାନେ ଯଦି ଚାହେବେ ଶୁଖା ମିର୍ଚା ନେଇପାରବେ। ଆଉ କଞ୍ଚା ମିର୍ଚା ଫ୍ଲେଭର ବି ବହୁତ ହି ବଢ଼ିଆ ଆଏସି। ଆପଣମାନଙ୍କୁ ଯେନ୍ଟା ପସନ୍ଦ ଲାଗବା ସେଟା ନେବେ। ଆଉ କଞ୍ଚା ମିର୍ଚା ଉପରେ ଏତ୍କିଟି ହେଇଯାଇଛେ ଯେ ଆମେ ଖାଇ ନା ପାରବାର୍, ଯେନ୍ଟା କି ପାଚି ଯାଉଛେ, ତ ସେଟା ଖରାପ ନା ହେଇଯାଉ, ସେଥିଲାଗି ମୁଇଁ ତୁନ୍ ଶାଗ୍‌ରେ ଲଗେଇ ଦଉଛେ। ଦେଖୁନ୍, ଇଆଡ଼େ ଲେସୁନ୍ ଆଉ କଞ୍ଚା ମିର୍ଚାକେ ଭଲ୍ କରି ମୁଇଁ ଠେସି ଦଉଛେ। ଆଉ ଇଥି 1 ଇଞ୍ଚ ଅଦା ବି ନେଇଥିଲି, ଯେନ୍ଟା କି ମୁଇଁ ସେଟା ବି ଠେସି ଦଉଛେ। ଅଦା ବି ପକାବେ, ଯେନ୍ଟା କି ଭୁଜି ବାଲା ଫ୍ଲେଭର ପୁରା ଆସବା। ଇଟାକେ ଭଲ୍ କରି ଦର ଦର ଚୁପା କରିଦେମା, ବିଲକୁଲ ବାଟଲା ବାଗି କରବାର ନାଇନ, ଦର ଦର ଚୁପା କରବାର ଅଛେ। ଆର୍ ଲେସୁନ୍‌ର ଛାଲି ଥିଲେ ବି କିଛି ପ୍ରୋବ୍ଲେମ୍ ନାଇଁ ହୁଏ। ତ ଦେଖୁନ୍, ଆମିଲଟା ହେଇଯାଇଛେ, ତ ଆମିଲକେ ମୁଇଁ ତଲକେ ଉତରେଇ ଦଉଛେ ଆଉ ଗୁଟେ ଅଲଗା କଢ଼େଇ ଚଢ଼େଇ ଦଉଛେ। କଢ଼େଇଟା ଯେତେବେଲେ ଭଲ୍ କରି ଗରମ ହେଇଯିବା, ସେଥିରେ ଆମେ 2 ଚାମଚ ସୁରଷୋ ତେଲ୍ ଦେଇଦେମା ଆଉ ଗରମ ହେବାର୍ ଲାଗି ଛାଡ଼ିଦେମା। ଆମିଲଟା ସେତେବେଲେ ଭଲ୍ ଲାଗ୍ସି, ଯେତେବେଲେ ଆମେ ସୁରଷୋ ତେଲରେ ପରଛିସୁଁ। 2 ଚାମଚ ସୁରଷୋ ତେଲ୍ ଦେଇ ଦେଇଛେଁ। ତେଲଟା ଯେତେବେଲେ ଭଲସେ ଗରମ ହେଇଯାଇଛେ, ତ ଭେଣ୍ଡିକେ ମୁଇଁ ଭାଜି ଦଉଛେଁ। ଭେଣ୍ଡିଟା ଦେଖି ପାରୁଥିବେ, ଟିକେ ବୁଢ଼ା ବୁଢ଼ା ହେଲା ବାଗିର୍ ହେଇଯାଇଛେ, ତ ମୁଇଁ ସେଥିର୍ଲାଗି ବୋଲିକିରି ଟିକେ ଜହ ଟାଇମ୍ ଭାଜୁଛେଁ। ଯେତେବେଲେ ଭେଣ୍ଡି ଭାଜବେ ନାକେ, ଉପରେ ଟିକେ ନୁନ୍ ପକେଇଦେବେ, ଯେନ୍ଟା କି ଭେଣ୍ଡିଟା ବହୁତ ବଢ଼ିଆ ହେଇକିରି ଭାଜି ହେଇଯିବା। ଆଉ ଯଦି ଆପଣମାନେ ଚାହେବେ ତ ଆମିଲରେ ବି ପକେଇଦେଲେ ହେସି, ଲେକିନ୍ ମୁଇଁ ଆମିଲରେ ନାଇଁ ପକାଏ, ମୁଇଁ ଭାଜି କରି ଉପରେ ଉପରେ ପକେଇ ଦେସି, ଯେନ୍ଟା କି ଦେଖବାର୍‌କେ ବହୁତ ହି ସୁନ୍ଦର ଲାଗ୍ସି। ଦେଖୁନ୍, ଭେଣ୍ଡିଟା ବହୁତ ବଢ଼ିଆ ହେଇକିରି ଭାଜି ହେଇଗଲାନ। 2ରୁ 3 ମିନିଟ୍ ପରେ ଭେଣ୍ଡିକେ ଭଲ୍ କରି ଭାଜି ହେଇଯାସି। ବେଶୀ ଟାଇମ୍ ନାଇଁ ଲାଗେ ଭେଣ୍ଡି ଭାଜବାରଟା। ଆଉ ହାଇ ଫ୍ଲେମ୍‌ରେ ଭାଜବେ, ଯେନ୍ଟା କି ବହୁତ ସୁନ୍ଦର ଲାଗ୍ବା। ଇ ଦେଖିପାରୁଥିବେ, ଭେଣ୍ଡି ବହୁତ ବଢ଼ିଆ ହେଇକିରି ଭାଜି ହେଇଗଲାନ। ତ ମତେ ଲାଗଲା କି ତେଲ୍ ଟିକେ ବେଶୀ ହେଇଯାଇଛେ, ତ ମୁଇଁ ସେଥିଲାଗି ତେଲ୍ ଟିକେ ଅଲଗେ ପକଉଛେଁ ଆଉ ଟିକେ ବାକି ତେଲରେ ହିଁ ଭାଜୁଛେଁ। ଜହ ତେଲ୍ ହେଇଯାଇଥିଲା, ମତେ ଲାଗୁଥିଲା ପରଝନାରେ ବି ଜହ ତେଲ୍ ହେଇଯାଇଛେ। ତ ଭେଣ୍ଡି ଟିକେ ଯେତେବେଲେ ଭଲସେ ଭାଜି ହେଇଗଲା ନେକେ, ମୁଇଁ ଲାଷ୍ଟରେ ହିଁ ଭେଣ୍ଡିରେ ନୁନ୍ ଦେଇଛେଁ। ଆଗରୁ ନୁନ୍ ନାଇଁ ଦେବେ, ଭେଣ୍ଡିଟା କେନରେଇ ଯାଏସି, ଭେଣ୍ଡିଟା ଭଲ୍ ହେଇକିରି ନାଇଁ ଭାଜି ହୁଏ। 3 ମିନିଟ୍ ପରେ ଭେଣ୍ଡି ବହୁତ ସୁନ୍ଦର ହେଇକିରି ଭାଜି ହେଇଯାଇଛେ। ତ ଇଟାକେ ଆମେ ଅଲଗା ପ୍ଲେଟ୍‌ରେ କାଢ଼ିଦେମା ଇହାଦେ। ଇହାଦେ ଯେନ୍ ତେଲ୍ ବଚିଛେ ନାଇକେ, ସେଥିରେ ଆମେ ପଞ୍ଚଫୁଟନ୍ ପରଝି ଦେମା। ଆଉ ପଞ୍ଚଫୁଟନ୍ କାଣା ଆପଣମାନେ ତ ଜାନିଥିବେ, ଯେନ୍ଟା କି ହେଲା ପାନମୁହୁରି, ଜିରା, କଲା ଜିରା, ଆଉ ସୁରସୋ, ବହୁତ ଜିନିଷ୍ ମେଥି କରିକିରି ପଡ଼ିଥିସି, ପାଞ୍ଚଟା ଜିନିଷ୍, ସେଟାକେ କହେସନ୍ ପଞ୍ଚଫୁଟନ୍। ତ ସେଟାକେ ମୁଇଁ ପରଝି ଦେଲି। ତେଲଟା ହେନ୍ତେ ହିଁ ଗରମ ଥିଲା, ତେଲଟା ଗରମ ଥିଲେ ହିଁ ଆପଣମାନେ ପରଝିବେ। ଆର୍ ଲେସୁନ୍ ଆଉ କଞ୍ଚା ମିର୍ଚା ଅଦାକେ ଯେନ୍ ଆମେ ଠେସିକରି ରଖିଥିଲା, ତ ସେଟାକେ ମୁଇଁ ଏଥିରେ ପକେଇ ଦଉଛେ। ଯଦି ଆପଣମାନଙ୍କର ପାଖେ ଶୁଖା ମିର୍ଚା ଥିବା, ତ ଶୁଖା ମିର୍ଚା ବି ପକେଇଦେବେ, ଶୁଖା ମିର୍ଚା ଫ୍ଲେଭର ବି ବହୁତ ହି ବଢ଼ିଆ ଆଏସି। ଏଟାକେ ଭଲ୍ କରି ଭାଜି ଦେମା ଆମେ। ଏଥିରେ ମୁଇଁ ମେସିଙ୍ଗା ପତର ପକେଇ ଦଉଛେ। ଏଟାକେ ଭଲ୍ କରି ଟିକେ ଭାଜି ଦେମା। ଲେସୁନଟା ଯେତେଲେ ଟିକେ ଭଲସେ ଭାଜି ହେଇଯିବା, ତାରପରେ ଯାଇକିରି ଆମେ ମେସିଙ୍ଗା ପତର ପକାମା। ଏଥିରେ ମୁଇଁ ଟିକେ ବାକି ହିଙ୍ଗୁ ପକେଇ ଦଉଛେ। ହିଙ୍ଗୁଟା ନିହାତି ପକାବେ, ତାର ଫ୍ଲେଭର ବହୁତ ହି ବଢ଼ିଆ ଆସବା ଆମିଲରେ। ଏଟାକେ ଭଲ୍ କରି ମୁଇଁ ଭାଜି ଦଉଛେ। ଦେଖି ପାରୁଥିବେ, କଞ୍ଚା ମିର୍ଚା ବି ବହୁତ ବଢ଼ିଆ ହେଇକି ବାସ୍ନା ଦେଇ ଆସଲାନ, ଲେସୁନ ବି ବହୁତ ବଢ଼ିଆ ହେଇଛେ। ଲେସୁନକେ ପୁରା ଲାଲ କରବାର ତକ୍ ଭାଜବାର ନାଇନ, ଟିକେ ଟିକେ କଞ୍ଚା ଥିଲେ ହିଁ ଫ୍ଲେଭର ବହୁତ ହି ବଢ଼ିଆ ଆସବା। ଏଥିରେ ମୁଇଁ କାଟିକିରି ରଖିଥିଲି ଚାରଟା ବଡ଼ ସାଇଜର ଟମାଟର, ସେଟାକେ ମୁଇଁ ପକେଇ ଦଉଛେ। ପାତଲଘଣ୍ଟା ପକେଇଦେବେ, ଏଇଟା ଖଟା ଲାଗିଆ। ଏଥିରେ ଟିକେ ବାକି ନୁନ୍ ପକେଇଦେମା। ପାତଲଘଣ୍ଟା ଯେତେବେଲେ ଆପଣମାନେ ଭାଜବେ ନାଇକେ, ନୁନ୍ ଟିକେ ପକେଇଦେଲେ କାଣା ହେସି, ପାତଲଘଣ୍ଟାଟା ବହୁତ ଜଲ୍ଦି ବିଲି ଯାଏସି। 3ରୁ 4 ମିନିଟ୍ ପରେ ପାତଲଘଣ୍ଟାଟା ବହୁତ ବଢ଼ିଆ ହେଇକି ବିଲି ହେଇଗଲାନ। ଆର୍ ନୁନ୍ ଟିକେ ପକେଇ ଦେଇଥିଲି ଯେହେତୁ, ତାର ଚାରିଆଡ଼ୁ ପାଏନ୍ ବାହାରି ଗଲାନ ପୁରା। ଧନିଆ ପତର ବହୁତଟେ ମୁଇଁ ଏଥିରେ ପକେଇ ଦେଇଛେ। ଧନିଆ ପତର ଇହାଦେ ପକାଲେ ବି ଫ୍ଲେଭର ଆସବା। ଧନିଆ ପତର ପକାବାରେ ବିଲକୁଲ ବି କଞ୍ଜୁସି ନାଇଁ କରବେ। ଧନିଆ ପତରଟା ବହୁତ ହି ବଢ଼ିଆ ଲାଗ୍ସି। ତ ଆମେ ତ ପିଆଜର ଶାଗ୍ ଯେନ୍ ଥିସି, ଉଇଲର ଶାଗ୍, ସେ ଉଇଲ ଶାଗ୍‌କେ ବି ଆମେ ପକାସୁଁ, ଯେନ୍ଟା କି ତାର ବହୁତ ହି ବଢ଼ିଆ ଫ୍ଲେଭର ଆଏସି। ଲେକିନ୍ ଇହାଦେ ମୋର୍ ପାଖେ ନାଇଁ ଥାଇ, ତ ମୁଇଁ ସେଟା ନାଇଁ ପକେଇ। ଆପଣମାନେ ବି ଥରେ ଉଇଲ୍ ଶାଗ୍ ଦେଇକରି ବି ବନେଇ ଦେଖବେ, ଦେଖବେ କେତେ ବଢ଼ିଆ ଲାଗ୍ସି। ତ ଦେଖୁନ୍, ପାତଲଘଣ୍ଟାଟା ବହୁତ ବଢ଼ିଆ ହେଇକରି ଭାଜି ହେଇଗଲାନ। ପାତଲଘଣ୍ଟାକେ ଭଲ୍ କରି ବିଲେଇ ଦେମା। ପାତଲଘଣ୍ଟା ଯେତେ ଭଲସେ ବିଲବା, ତାର୍ ଟେଷ୍ଟ ହେତ୍କି ହିଁ ବଢ଼ିଆ ଆସ୍ବା। ଏଟାକେ ଢାପି ଢାପି କରି ମୁଇଁ ସିଝେଇଥିଲି। ଆପଣମାନେ ଢାପି ଢାପି କରି ସିଝାବେ, ଯେନ୍ଟା କି ଗୁଟେ ଯୁଡ଼େ ଭିଡ଼ିଓ ମିସ୍ ହେଇଯାଇଛେ। ଆପଣମାନେ ଢାପି କରି ସିଝାଲେ ପାତଲଘଣ୍ଟାଟା ବହୁତ ବଢ଼ିଆ ହେବା। ଯଦି ଆପଣମାନଙ୍କର ପାଖେ କଲର୍ ମିର୍ଚା ଅଛେ ତ କଲର୍ ମିର୍ଚା ବି ଟିକେ ଦେଇଦେବେ। ମୁଇଁ ଆଜି ପୁରା ଘରେ ଯେନ୍ତା ରାନ୍ଧସି ସେଇ ହିସାବରେ ରାନ୍ଧୁଥିଲି। ମୁଇଁ କଲର୍ ମିର୍ଚା ବେଶୀ ୟୁଜ୍ ନାଇଁ କରେ, ସେଥିଲାଗି ବୋଲିକିରି ମୁଇଁ କଲର୍ ମିର୍ଚା ବି ନାଇଁ ଦେଇ, ଯେନ୍ତା ମୁଇଁ ଘରେ ରାନ୍ଧସି ସେନ୍ତା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେ। ଆମିଲକେ ଫେର୍ ଥରେ ମୁଇଁ ଗ୍ୟାସ୍ରେ ବସେଇ ଦେଇଛେଁ, ଆଉ ଯେନ୍ ପରଝନା ପରଝିଥିଲା, ସେଇ ପରଝନାକେ ମୁଇଁ ଆମିଲରେ ପକେଇ ଦଉଛେଁ। ଆମିଲରେ ପକେଇ କରି ଇଟାକେ ଗୁଟେ ଫୁଟନ୍ ଆସବାର୍ ତକ୍ ଫୁଟେଇ ଦେମା। ଆମିଲ ଆଉ ଆମର୍ ମେସିଙ୍ଗା ପତର୍, ପରଝନା ଯେନ୍ ପରଝିଥିଲା, ସେ ସବୁକେ ଆମେ ଭଲ୍ କରି ଟିକେ ଫୁଟେଇ ଦେମା, ତାକି ତାର୍ ଫ୍ଲେଭରଟା ଆମିଲରେ ପୁରା ପଲେଇ ଆସବା ଆଉ ଖାଇବାର୍କେ ବହୁତ ହି ବଢ଼ିଆ ଲାଗ୍ବା। 3ରୁ 4 ମିନିଟ୍ ପରେ ଆମର୍ ଆମିଲଟା ବହୁତ ବଢ଼ିଆ ହେଇକରି ଫୁଟିଯିବା। ଆଉ ଫୁଟିଗଲା ପରେ ନା ତାର୍ ଫ୍ଲେଭର ବହୁତ ହି ବଢ଼ିଆ ଆସବା। ତ ଦେଖୁନ୍, ଆମିଲଟା ବହୁତ ଭଲ୍ ହେଇକରି ମିକ୍ସ ହେଇଗଲାନ ଆମର୍ ପରଝନାର୍ ସାଙ୍ଗେ। ତ ଇହାଦେ ବି ଆମେ ଭଲ୍ କରି ଧନିଆ ପତର୍ ଟିକେ ଫିର୍ ପକେଇଦେମା। ଧନିଆ ପତର୍ ପକାବାରେ ବିଲକୁଲ ବି କଞ୍ଜୁସି ନାଇଁ କରବେ, ଇଟା ହିଁ ଫ୍ଲେଭର ଆସବା ଧନିଆ ପତରର। ଆଉ ଇଟାକେ ଫୁଟବାର୍କେ ଆମେ ଛାଡ଼ିଦେମା ଫିର୍ ଘେ। ଇଟାକେ ଲୋ ଫ୍ଲେମ୍ରେ ହିଁ ଫୁଟାମା, ବେଶୀ ହାଇ ନାଇଁ କରୁ। ଆଉ ଟିକେ ଫୁଟିଗଲା ପରେ ଦେଖୁନ୍, ଭଲ୍ ହେଇକରି ଫୁଟିଗଲାନ। ଆଉ ଫୁଟିଗଲା ପରେ ଆମେ ଗ୍ୟାସ୍କେ ବନ୍ଦ କରିଦେମା, ଟିକେ ବାକି ଜଷ୍ଟ ଥଣ୍ଡା ହେବାର୍କେ ଛାଡ଼ିଦେମା। ଆଉ ଥଣ୍ଡା ହେଇଗଲା ପରେ ଗୁଟେ ପ୍ଲେଟ୍ରେ ଆମେ ଇଟାକେ କାଢ଼ିଦେମା। ଆଉ ଆମିଲର ମଜା ଗରମ ଗରମ ହିଁ ଆଏସି। ଆଉ ଗରମ ଗରମ ଖାଇବାର୍କେ ବି ବହୁତ ଭଲ୍ ଲାଗ୍ସି, ଆଉ ଆମିଲଟା ବାସି ରହିଗଲେ ବି ଭଲ୍ ଲାଗ୍ସି। ମାନେ ଆଜି ବନେଇଥିବେ ଆଉ କାଲି ଖାଇବେ, ଆମିଲର ଟେଷ୍ଟ ଆହୁରି ବଢ଼ିଆ ଆଏସି। ଆପଣମାନଙ୍କୁ ଗରମ ଗରମ ଆମିଲ ପସନ୍ଦ ଲାଗ୍ସି କି ଥଣ୍ଡା ଆମିଲ ପସନ୍ଦ ଲାଗ୍ସି, ଆପଣମାନେ ନିହାତି ମତେ କହେବେ। ଯେନ୍ମାନେ ନୂଆ ଆସିଛନ୍, ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍। ମୁଇଁ ବହୁତ ସୁନ୍ଦର ତରିକାରେ ଆପଣମାନଙ୍କର ଲାଗି ବଢ଼ିଆ ବଢ଼ିଆ ରେସିପି ନେଇକରି ଆସ୍ମି। ଆପଣମାନଙ୍କୁ ହିନ୍ଦୀରେ ରେସିପି ଦେଖବାର ଅଛି କି ଓଡ଼ିଆରେ ରେସିପି ଦେଖବାର ଅଛି, ଆପଣମାନେ ନିହାତି ମତେ କମେଣ୍ଟ କରବେ। ଭେଣ୍ଡିକେ ଯେନ୍ ଭାଜିକିରି ରଖିଥିଲି, ସେ ଭେଣ୍ଡିକେ ଆମିଲର ଉପରେ ପକେଇ ଦଉଛେ ଆଉ ଗୁଟେ ଗୁଟେ ମିର୍ଚା ଚାରିଆଡ଼େ ପକେଇ ଦଉଛେ। ଦେଖବାର୍କେ କେତେ ସୁନ୍ଦର ଲାଗୁଛେ, ଥରେ ନିଜେ ଟ୍ରାଏ କରୁନ୍।